ତ ସାଙ୍ଗମାନେ, ଆର୍ 15-20 ଦିନ ଗଲେ ଆମର ହୀରାକୁଦେ ପିକନିକ୍ ସିଜନ୍ ଷ୍ଟାର୍ଟ ହେଇଯିବା। ତ ଆଜି ମୁଇଁ ଭିଡ଼ିଓରେ ଆପଣମାନକୁ ହୀରାକୁଦର ଟପ୍ 10 ପିକନିକ୍ ସ୍ପଟ୍ ମାନେ ଦେଖାମି। ତ ଭିଡ଼ିଓକେ ଏଣ୍ଡ ତକ୍ ଦେଖବେ ଆର୍ ଭିଡ଼ିଓ କେନ୍ତା ଲାଗଲା କମେଣ୍ଟ କରି ବତାବେ ଆର୍ ଲାଇକ୍ ଟେ କରିନେବେ, ଚ୍ୟାନେଲକେ ସବସ୍କ୍ରାଇବ୍ କରିକିରି ତୁମର ଇ ସାନ ଭାଇକେ ଫୁଲ୍ ସପୋର୍ଟ କରବେ। ତ ଚାલો ଏଇ ଭିଡ଼ିଓରେ ଆଗକେ ବଢ଼ୁ। ତ ଚାଲ ସାଙ୍ଗମାନେ, ଆଜି ଆମେ ଯିମା ଇ ବାଟୁ, ଇଟା ଆମର ରୁଲିଂ ବାଟୁ ଆଇଲେ ପଡ଼ସି, ଆର୍ ଇଟା ହଉଛେ ହୀରାକୁଦର ସବୁଥିରୁ ଉଁଚା ଘାଟି। ଆର୍ ଦେଖୁନ୍, ଇ ରୋଡଟା ଇନୁ ଏନ୍ତା ଷ୍ଟାର୍ଟିଂ ହେଇକିରି ପୁରା ସରୁଯାଏସି କାହିଁ ହେ ଟିପିନେ। ହ୍ୟାଲୋ ଫ୍ରେଣ୍ଡସ୍, ୟୁଟ୍ୟୁବର ମୋର୍ ସବୁ ଭ୍ୟୁଅର ମାନକୁ ମୋର୍ ଜୁହାର। ମୁଇଁ ଆଶିଷ, ସମ୍ବଲପୁରୀ ଏକ୍ସପ୍ଲୋରର ୟୁଟ୍ୟୁବ ଚ୍ୟାନେଲରେ ଆପଣମାନକୁ ସବକୁ ମୁଇଁ ସ୍ୱାଗତ କରୁଛେଁ। ତ ସାଙ୍ଗମାନେ ଦେଖୁନ୍, ପହେଲା ପିକନିକ୍ ସ୍ପଟ୍ ଏକଦମ ରୋଡ ତରାରେ ଅଛେ। ଦେଖୁନ୍, ରୋଡ ତରାରେ ଅଛେ। ଆର୍ ଇଟା ଗୁଟେ ବଢ଼େନି ବଢ଼େ ଗୁଟେ ବରଗଛ ଅଛେ। ଆର୍ ଇନେ ମତଲବ ଟେଣ୍ଟ ଲଗାବାର ବି ଦରକାର ନାଇନ, ମତଲବ ଇନେ ଏତ୍କି ଛାଏଁ ଅଛେ। ଆର୍ ସଫା ସୁତରା କରବାର ବି ବେଶୀ କିଛି ଝଞ୍ଝଟ ନାଇନ। ଦେଖ, ପୁରା କ୍ଲିୟର ଜାଗା ଏ। ଟିକେ ବାଗିର୍ ସେ ଜରି ପ୍ଲାଷ୍ଟିକ୍ ମାନେ ଇଟା କାଗଜ ମାନେ ପଡ଼ିଛେ, ଇଟା ବଣ୍ଠାଲେ ହେଲା। ଆର୍ ଇଟା ବସବାର ଲାଗି ବହୁତ ବଢ଼ିଆ ସୁବିଧା ଇନେ ହେଇଛେ, ଦେଖୁନ୍। ଆର୍ ପାନିର ବି ବେଶୀ କିଛି ଝଞ୍ଝଟ ନାଇନ। ମୁଇଁ ଆପଣମାନଙ୍କୁ ପୁରା ପାନି ପାଖକେ ଯାଇକିରି ଦେଖାମି, ଚଲୁନ୍। ତ ଇନେ ଡଙ୍ଗା ମାନେ ଲାଗିକିରି ଅଛେ। ଇଟା ଦେଖୁନ୍, ପୁରା ପାନି ପୁରା ଲାଗିକିରି ଅଛେ। ଇଟା ଧୁଆ ମଞ୍ଜା ଲାଗି ଯେନ୍ଟା ବି ହଉ, ବହୁତ ବଢ଼ିଆ ସୁବିଧା ଅଛେ ଇନେ। ଆର୍ ଇଟା ଦେଖୁନ୍, ଇଟା ଆଗରୁ ଭୁଜି କରିଛନ୍ ଯେ ତାର୍ ଚୁଲି ମାନେ ଅଛେ ଏତଲକ୍। ସାଙ୍ଗମାନେ, ଇ ଜାଗାକେ ଦେଖୁନ୍, ଇଟା ଗୁଟେ ବାଉଁଶ ବୁଟା ଅଛେ, ଆର୍ ଇଟା ବି ରୋଡ ତରାରେ ନ ଅଛେ। ତ ଚାଲ, ମୁଇଁ ଆପଣମାନଙ୍କୁ ପୁରା ସେ ଜାଗାକେ ଯାଇକି ଦେଖାମି, ଜାଗାଟା କେନ୍ତା ଅଛେ। ଇଟା ବି ପିକନିକ୍ ମନାବାର୍ ଲାଗି ବହୁତ ବଢ଼ିଆ ଜାଗା ଏ। ତ ଆପଣମାନେ ଜରୁର ଇ ଜାଗାକେ ବି ଥରେ ଦେଖି ଆସି ଦେଖବେ କେନ୍ତା ଅଛେ। ଦେଖୁନ୍, ଟିକେ ବାଗିର୍ ଚତରାଲେ ହେଲା, ଇଟା ଏନ୍ତା ଅଛେ। ଦେଖୁନ୍, ଇନେ ପିକନିକ୍ ମନା ହେଇଛେ ସବୁ, ଆର୍ ଭୁଜି ଭାତି ଇନେ ହେଇଥିଲା। ତ ସାଙ୍ଗମାନେ, 2 ନମ୍ବର ପିକନିକ୍ ସ୍ପଟ୍ ତ ଦେଖିନେଲେ। ତ ଚାଲ ସାଙ୍ଗମାନେ, ଏଛେନ୍ ମୁଇଁ ଆପଣମାନଙ୍କୁ 3 ନମ୍ବର ପିକନିକ୍ ସ୍ପଟ୍ ଦେଖାମି। ଦେଖୁନ୍, ସେ ଜାଗାଟା ପୁରା ନଈ ତରାରେ ପୁରା ରୋଡ ଲାଗିକିରି ଅଛେ। ତ ଇଟା ସେ ଜାଗା ହେ, ଇଟା ବାଟ୍ ହେ। ଇ ବାଟ୍ ବି, ହଁ, ଅଛେ, ଅଛେ। ମୁଇଁ ଭାବଲି ଚୁଟି ଚୁଟା ହେଇଗଲାନ କେଁ। ତ ଦେଖୁନ୍, ଇଟା ଏଛିନି ଏନ୍ତା ଦିଶୁଛେ, ଆର୍ ଦିନାନୁ ବୋଲେ ଇଟା ଲୋକମାନେ ପିକନିକ୍ ମନାବାର୍ ଲାଗି ଆଇଲେ ଏରିଆଟା ବି ପୁରା କ୍ଲିୟର ହେଇଯିବା। ଆରେ, ଇଟା ସେ ଜାଗା ହେ, ଇନେ ପିକନିକ୍ ମନାସନ୍, ବହୁତ ବଢ଼ିଆ ଜାଗା ହେ। ତ ଇନେ ଖାସ୍ କରି ବ୍ୟାଚଲର ପିଲାମାନେ ପିକନିକ୍ କରସନ୍। ଆର୍ ଗୁଟେ କଥା ସାଙ୍ଗମାନେ, ଆପଣମାନଙ୍କୁ ମୁଇଁ ବିଶେଷ ଜଣାବାକେ ଚାହିଁମି, ଯଦି ଆପଣମାନେ ହୀରାକୁଦେ ପିକନିକ୍ ମନାବାକେ ପ୍ରୋଗ୍ରାମ କରୁଛନ୍, ତ ଆପଣମାନେ ସବୁବେଲେ ଟିକେ ଆଡ଼ଭାନ୍ସ ପହଞ୍ଚିବାକେ ଚେଷ୍ଟା କରବେ ଟାଇମ୍ ଆଗରୁ। କାଁ ହେଲା ଯେ ଯେତେବେଲେ ପିକନିକ୍ ସିଜନ୍ ଲାଗ୍ସି, ଇନେ ଲୋକ୍ ସବୁଆଡ଼ୁ ଗଦା ଗଦା ଆଏସନ୍, ଆଉ ମତଲବ ସେତ୍କି ବେଲେ ଜାଗା ଖୁଜଲେ ବି ଆର୍ ମିଲେ ନାଇଁ। ତ ଲୋକମାନେ କାଁ କରସନ୍, ଏମିତି ରୋଡ ତରାରେ ସେ ତିରପାଲକେ ଡସେଇ ନେସନ୍ ଆର୍ ପିକନିକ୍ ମନେଇକିରି ପଲେଇ ଆସନ୍। ତ ଆପଣମାନେ ଯଦି ଭଲ୍ ଜାଗା ପାଇବାକେ ଚାହୁଁଛନ୍, ତ ଟିକେ ଟାଇମ୍ ଆଗରୁ ଆଇବେ, ଆପଣମାନଙ୍କୁ ଜାଗା ମିଲିଯିବା। ଆର୍ ଯଦି ଲେଟ୍ରେ ଆଇବେ, ମୁଇଁ ତମକୁ ଯେତେ ଜାଗା ଦେଖାଲେ ବି ତମକୁ ହେ ଜାଗା ମିଲେନି, କାରଣ ସେଟା ତ ଆଗରୁ ରିଜର୍ଭ ହେଇଯାଇଥିବା। ତାରପରେ ଦେଖୁନ୍ ଆଜ୍ଞା, 5 ନମ୍ବର ପିକନିକ୍ ସ୍ପଟ୍, ଇଟା ବି ଗୁଟେ ବରଗଛ୍ ଆଏ, ଆର୍ ଇଟା ବରଗଛ୍ ତଲ ସେ ପିକନିକ୍ କରବାର୍ ଜାଗା ଆଏ। ଦେଖୁନ୍, ଇଟା ବି ବହୁତ ବଢ଼ିଆ ସଫା ସୁତରା ହେଇକିରି ପୁରା କ୍ଲିନ୍ ଏକଦମ ଚକାଚକ ହେଇକିରି ଅଛେ, ଏକଦମ ନଦୀ ତରାରେ। ଦେଖୁନ୍, କେତେ ବଢ଼ିଆ ଏକଦମ ଖୁଲା ଫୁଲ୍ ଜାଗା ଅଛେ। ଦେଖୁନ୍, ଗୁଟେ ଅସୁବିଧା ନାଇଁ ହୁଏ ଆପଣମାନଙ୍କର, ପୁରା ଫୁଲ୍ ଫ୍ୟାମିଲି ଆସିକିରି ଇନେ ପିକନିକ୍ ମନାଲେ ବହୁତ ଭଲ୍ ଲାଗ୍ବା ଆପଣମାନଙ୍କୁ। ଇନୁ ଚୁଲ୍ହା ବି ଆଗରୁ ବନା ହେଇକିରି ଅଛେ, ଚୁଲ୍ହା ବନାବାର୍ ଲାଗି ପଥର ଟାଙ୍ଗର ଖୁଜବାର୍ ବି କିଛି ଅସୁବିଧା ନାଇଁ ହୁଏ। ଆର୍ ଇନେ ବି ନଈ ଲାଗିକିରି ଅଛେ, ନଈ ପାଏନ୍ ଦେଖ। ଆଉ ଇଆଡ଼େ ଦେଖୁନ୍, ଇଟା ଗୁଟେ ବହୁତ ବଢ଼ିଆ ପିକନିକ୍ ଜାଗା, ଇଟା 6 ନମ୍ବର ପିକନିକ୍ କରବାର୍ ଲାଗି ଜାଗା ହେ। ଆର୍ ଇଟା ଫ୍ୟାମିଲି ଆଇଛନ୍, ଇଟା ବି ବରଗଛ୍ ତଲେ ପିକନିକ୍ ଚାଲିଛେ। ତ ସାଙ୍ଗମାନେ, ଆପଣମାନଙ୍କୁ ମୁଇଁ ଯେନ୍ ଜାଗାଟା ଦେଖଉଛେଁ, ଇଟା ଆମର୍ ହୀରାକୁଦୁ ସେ ରୁଲିଂ ବାଟୁ ଆଇଲେ ପଡ଼ସି, ଆର୍ ବଲବସପୁର ବାଟୁ ଆଇଲେ ସିଆଡ଼ୁ ବି ପିକନିକ୍ ସ୍ପଟ୍ ମାନେ ଅଛେ, ସିଆଡ଼େ ବି ବହୁତ ବଢ଼ିଆ ବଢ଼ିଆ ଜାଗା ମାନେ ଅଛେ, ଫ୍ୟାମିଲି ଲାଗି, ବ୍ୟାଚଲର ଲାଗି ବହୁତ ବଢ଼ିଆ ବଢ଼ିଆ ଜାଗା ଅଛେ। ତ ଆମର୍ ଇଆଡ଼ୁ ଯେନ୍ଟା ସବୁଥିରୁ ବେଷ୍ଟ ଜାଗା ଏ, ସେଟା ମୁଇଁ ଆପଣମାନଙ୍କୁ ଦେଖଉଛେଁ। ତ ସାଙ୍ଗମାନେ, ଆମେମାନେ ଏଛନିକା ପହଞ୍ଚି ଯାଇଛୁ 7 ନମ୍ବର ପିକନିକ୍ ସ୍ପଟ୍କେ। ଦେଖୁନ୍, ଇଟା ବି ବହୁତ ବଢ଼ିଆ ଜାଗା ଏ, ପୁରା ଗଛ ତଲେ ଏକଦମ ଛାଏରେ ପୁରା ଇନେ ପିକନିକ୍ ମନେଇ ପାରବେ। ଆର୍ ଇଟା ବି ଜାଗାଟା ବହୁତ ବଢ଼ିଆ ସଫା ହେଇକିରି ଅଛେ। ଇନେ ସଫା କରବାର ବେଶୀ କିଛି ଟେନସନ୍ ନାଇଁନ, ଚୁଲ୍ହା ବନାବାର ଲାଗି ବି ଟେନସନ୍ ନାଇଁନ। ଚୁଲ୍ହା ପୁରା ରେଡି ଅଛେ, ଖାଲି ସେ ଖୁଁଟା ମାନେ ଲଗାଲେ ହେଲା। ଦେଖୁନ୍, ବହୁତ ବଢ଼ିଆ ଚୁଲ୍ହା ବନା ହେଇଛେ ପାଖେ ପାଖେ ଦୁଇଟା। ଆର୍ ଇଟା ଗୁଟେ ଦେଖୁନ୍, ବହୁତ ବଢ଼ିଆ ପିକନିକ୍ ମନାବାର ଲାଗି ଜାଗା ଏ। ଇ କାଁ ବୋଲସନ୍ ଯେ ଟିକେ ପୁଲିଆ ବାଗିରଟା ଏ। ସେତାର ତଲେ ବର୍ଷା ବୁର୍ଷି ହେଇଗଲେ ଇନେ ବହୁତ ବଢ଼ିଆ ଜାଗା ଅଛେ। ଇଟା ବିଶେଷ ମାନେ ବ୍ୟାଚଲର ପିଲାମାନଙ୍କର ଲାଗି ଆଏ। ଆର୍ ଇଆଡ଼ୁ ଗଲେ ବି ଗୁଟେ ପିକନିକ୍ ଜାଗାଟେ ଅଛେ। ମୁଇଁ ଆପଣମାନଙ୍କୁ 8 ନମ୍ବର ପିକନିକ୍ ଜାଗାଟେ ଦେଖଉଛେଁ, ବହୁତ ବଢ଼ିଆ ଜାଗାଟେ ଆଏ। ଟିକେ ଲଟା ବୁଟା ବାଗିର ହେଇଛେ। ଓହୋ, ମୁଇଁ ଇଟା ଗଲତ ବାଟୁ ପଲେଇ ଆଇଛେଁ। ଇଟା ଦେଖ, ବାଟ ହେଇଛେ। ତ ଦେଖୁନ୍, ବହୁତ ବଢ଼ିଆ ଜାଗା ଏ। ୱାଓ! ତ ଇଟା ବି ବହୁତ ବଢ଼ିଆ ଜାଗା ଏ। ଦେଖୁନ୍, 8 ନମ୍ବର। ଓରେ ବାପ ରେ ବାପ, ମସ୍ତ ହେଇଛେ ହୋ ଜାଗା। ଜାଗା ଦେଖୁନ୍, ପୁରା କେନ୍ତା ଦିଶୁଛେ। ଦେଖୁନ୍, ଇନ ନଜାରା ଦେଖ କେନ୍ତା ଦିଶୁଛେ। ବହୁତ ବଢ଼ିଆ ହେଇଛେ ଇନଟା ଜାଗା। ତ ଇ ଜାଗାକେ ଜରୁର ପିକନିକ୍ ମନେଇ ଆଇବେ। ତ ଚାଲୁନ୍, ଏଛିନ୍ ଆପଣମାନଙ୍କୁ ମୁଇଁ 9 ନମ୍ବର ପିକନିକ୍ ସ୍ପଟ୍‌କେ ନେଇକି ଯିମି ଆର୍ ଦେଖାମି। ତ ଆପଣମାନେ ଇଟା ଭାବୁଥିବେ, ଏତ୍କି ବଢ଼ିଆ ବଢ଼ିଆ ପିକନିକ୍ ସ୍ପଟ୍ ମାନେ ଦେଖଉଛନ୍, ହେଲେ ଇନେ ଏନ୍ତା ଗୁଟେ ଲୋକ୍ ବାକ୍ କେନ୍ତା ନାଇଁ ଦିଶବାର୍। ତ ଏବେ ପିକନିକ୍ ମାନେ ସିଜନ୍ ଷ୍ଟାର୍ଟ ନୁହେଁ ହୁଏ, ହେବାର୍ ଅଛେ। ହେଥିର୍ ଲାଗି ମୁଇଁ ଆପଣମାନଙ୍କୁ ଇ ଭିଡ଼ିଓ ବନେଇକିରି ସେୟାର କରୁଛେଁ। ଆପଣମାନେ ଯଦି ହୀରାକୁଦକେ ପିକନିକ୍ ମନାବାର୍ ଲାଗି ଆଇବେ, ତ ଆପଣମାନେ ପିକନିକ୍ ମନାବାର୍ ସାଙ୍ଗେ ସାଙ୍ଗେ ଆପଣମାନଙ୍କୁ ଭଲ୍ ଜାଗା ମାନେ ବି ମିଲି ପାରବା ଆର୍ ପିକନିକ୍‌ର ଫୁଲ୍ ଏନ୍ଜୟ କରିପାରବେ। ତ ସାଙ୍ଗମାନେ, ଆପଣମାନେ ଦେଖୁନ୍, ଇ ଜାଗାଟା ବି ନଈ ତରାରେ ଏକଦମ ରୋଡ ତରାକେ ଲାଗିକିରି। ଇଟା ବି ବହୁତ ବଢ଼ିଆ ଜାଗା ଏ। ଇଟା ବି ଗୁଟେ ବରଗଛ ତଲେ ପିକନିକ୍ କରାହେସି, ଲେକିନ୍ ଇଟା ଟିକେ ଛୋଟ ଜାଗା ଏ। ଲେକିନ୍ ପୁରା ସଫା ସୁତରା ଏକଦମ ପରଛା ଅଛେ। ଦେଖୁନ୍, ଇନେ ବେଶୀ କିଛି ମତଲବ ସଫା ସୁତରା କରବାକେ ପଡ଼େନି। ତ ସାଙ୍ଗମାନେ, ଏଛେନ୍ ମୁଇଁ ଆପଣମାନଙ୍କୁ ଫାଇନାଲି 10 ନମ୍ବର ପିକନିକ୍ ସ୍ପଟ୍ ଦେଖାମି। ତ ଦେଖୁନ୍, ଇ ଜାଗାଟା ବି ନଈ ତରାରେ ଲାଗିକିରି, ଇ ରୋଡ ଲାଗିକିରି ଅଛେ। ଆର୍ ଦେଖୁନ୍, ସେ ପିକନିକ୍ କରବାର୍ ଲାଗି ଜାଗାଟା, ଇଟା କାଏଁ ଗଛ୍ ଏ ଯେ ମୁଇଁ ବି ନାଇଁ ଜାନି। ସେ କେନ୍ତା ଦିଶୁଛି ଦେଖୁନ୍ ତ, ମୁଇଁ ଟିକେ ନାଇଁ ଜାନି ପାରବାର୍ ଇଟା କାଏଁ ଗଛ୍ ଏ ଯେ, ଗଛ୍‌କେ କାଏଁ ବୋଲସନ୍, କିଏ ବୋଲସନ୍ ଇଟା ଖ୍ରୀଷ୍ଟମସ୍ ଟ୍ରି ଏ ବୋଲସନ୍। ଦେଖୁନ୍, ଆଚ୍ଛା, ତ ଆପଣମାନେ ଦେଖିକିରି ଚିହ୍ନି ସାରିଛନ୍। ଆର୍ ଦେଖୁନ୍, ଇନର୍ ଜାଗା, ଇ ଜାଗାଟା ବି କେନ୍ତା ଅଛେ, ବହୁତ ବଢ଼ିଆ ଅଛେ, ଲେକିନ୍ ବେଶୀ ବଡ଼ ଜାଗା ନୁହେଁ, ଛୋଟ ଜାଗା ଏ। ଫ୍ୟାମିଲି ପିକନିକ୍ କରବା ଲାଗି ବହୁତ ବଢ଼ିଆ ଅଛେ। ତ ହଉ, ଆଜିର ଏ ଭିଡ଼ିଓରେ ଏତ୍କି। ଭେଟ୍ ହେମା ଆର୍ ଗୁଟେ ନୂଆ ବ୍ଲଗ୍ ଭିଡ଼ିଓ ସାଙ୍ଗେ।